ନମସ୍କାର, ମୁଇଁ ରାଜୀବ ସଗରିଆ, ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ ଜରିଆକେ ସ୍ୱାଗତ କରୁଛେ। ଆଲୋଚନା କ୍ରମରେ ଆମେ ଗୁଟେ ସାଧାରଣ ଲୋକଙ୍କର ପରିସ୍ଥିତି ଆଉ ତାର ଅତୀତ ଅର୍ଥନୀତି ଆଉ ସ୍ୱାଧୀନତା ପରେ ତାର ଅବସ୍ଥା କାଣା ହେଲା, ସେ ଉପରେ ଆମେ ଗୁଟେ ଆଲୋଚନା କର୍ମା। ଗନ୍ଧମାର୍ଦ୍ଦନ ପର୍ବତ ଶୃଙ୍ଖଳାର ଗୁଟେ ଅଂଶ ହଉଛେ ଛତରଡାଣି ପର୍ବତ। ଛତରଡାଣିର ଗୁଟେ ଐତିହାସିକ ମୂଲ୍ୟ ଅଛେ, ତାର ଗୁଟେ ସାଂସ୍କୃତିକ ମୂଲ୍ୟ ଅଛେ। ସେ ସାଂସ୍କୃତିକ ମୂଲ୍ୟଟା ହେଲା ଛତର ଅର୍ଥାତ୍ ଛତ୍ର, ଡାଣି ଅର୍ଥାତ୍ ତାର ଯେନ୍ ବାଡ଼ି ଲାଗ୍ବା। ପୂଜା ବେଲେ, ଦଶହରା ହଉ କିମ୍ବା ଚୈତ୍ର ହଉ, ଇ ପୂଜା ବେଲେ ଯେନ୍ ଦେବୀ ପୂଜା ହେସି ଗାଁ ମାନକରେ, ସେ ଦେବୀଙ୍କର ପୂଜାରେ ଛତ୍ର ମୁଖ୍ୟ ସ୍ଥାନ ନେସି। ଯେନ୍ତା ମା ମାଣିକେଶ୍ୱରୀଙ୍କର ଛତର ଯାତ୍ରା ହେସି, ଅନେକ ଦେବୀ ସାଂସ୍କୃତିକ, ଅର୍ଥନୈତିକ ଆଉ ସାମାଜିକ ଆକାରରେ ସଂଗଠିତ ଗୁଟେ ଅଞ୍ଚଳକେ ନେଇକରି ଗୁଟେ ଦେବୀଙ୍କର ପୂଜା ହେସି। ସେ ଦେବୀଙ୍କର ପୂଜାରେ ଛତ୍ର ଲାଗ୍ସି ଆଉ ସେ ଛତ୍ରର ଦଣ୍ଡଟା ଇନୁ ନିଆ ହେସି ବୋଲିକରି ସେଟା ହଉଛେ ଛତରଡାଣି ପର୍ବତ। ଛତରଡାଣି ପର୍ବତର ସାତଟା ପାହାଡ଼ ଅଛେ ଆଉ ସେ ପାହାଡ଼ ଆଦିମ ଯୁଗରୁ ଯେତେବେଲେ ଆଦିବାସୀ ନିଜର ଜୀବନକେ ଯୋଗ ମାଧ୍ୟମରେ ଗୁଟେ ଉଚ୍ଚତର ସ୍ତର ଦେବାର୍ ଲାଗି ଯେନ୍ ଅଭ୍ୟାସ କଲା, ସେ ଅଭ୍ୟାସଟା ହଉଛେ ଆମର ପ୍ରାଚୀନ ସଂସ୍କୃତି, ଯେନ୍ଟା ହଜାର ବର୍ଷ ହେଲା ପ୍ରବାହିତ ହେଇକରି ଆସିଛି। ଆଉ ଛତରଡାଣି ହଉଛେ ସେ ପର୍ବତ ମଧ୍ୟରୁ ଗୁଟେ, ଯେନ୍ନ ଆଦିମ ଯୁଗରୁ, ନୂତନ ପ୍ରସ୍ତର ଯୁଗରୁ କିମ୍ବା ତାଠାରୁ ଅଧିକା ପୁରୁଣା ହେଇପାରେ, ଏଟା ଅଧ୍ୟୟନ ସାପେକ୍ଷ ହେ, ସେ ଯୁଗରୁ ଗୁଟେ କ୍ରମ, ଗୁଟେ ସଂସ୍କୃତି ପ୍ରବାହିତ ହେଇକରି ଆସିଛି, ଯେନ୍ଟା ବୌଦ୍ଧରୁ, ସୋନପୁରରୁ, ସମ୍ବଲପୁର ଅଞ୍ଚଳରୁ, ଛତିଶଗଡ଼ ଅଞ୍ଚଳରୁ, ଛତରଡାଣି ପର୍ବତରୁ ଛତ୍ର ଦଣ୍ଡ ନେଇକରି ସେମାନେ ଯାଏସନ୍ ଆଉ ଗୁଟେ ବିଧିରେ ସେମାନେ ଦଣ୍ଡ ନେଇକରି ଯାଏସନ୍, ଯେନ୍ଟା ଗୁଟେ ବାଉଁଶ, ସାଧାରଣ ଅର୍ଥରେ ଗୁଟେ ବାଉଁଶ ନେଇକରି ଯାଏସନ୍। ଏ ବାଉଁଶ ନେବାର ପରମ୍ପରା ଆଉ ନେବାର ପ୍ରକ୍ରିୟାଟା ଗୁଟେ ଉଚ୍ଚ ସ୍ତରର ପ୍ରକ୍ରିୟା, ସେଟା ଆଲୋଚନା ଏ ଜାଗାରେ ଆମେ ନାଇଁ କରବା। ଛତରଡାଣି ପର୍ବତକେ ଲାଗିକରି ଗୁଟେ ଗାଁ ଅଛେ ତେତେଲପଡ଼ା, ସେନ କିଛି ଲୁହୁରା ପରିବାର ରହେସନ୍। ଲୁହୁରା ପରିବାର ମାନଙ୍କର ଭିତରୁ ଭୀମା ପରାଭୟ ଜଣେ, ଯାର ବୟସ 60ରୁ ଅଧିକ ହେଲାନ, ଆଉ ସେ ସରକାରର ନିୟମରେ ଯେନ୍ ଭତ୍ତା ପାଇବାର କଥା, ବାର୍ଦ୍ଧକ୍ୟ ଭତ୍ତା ପାଇବାର କଥା, ସେ ଭତ୍ତା ସେ ନାଇଁ ପାଇବାର। ପୁଅ ବୋହୂ ଦାଦନ ଯାଇକରି ସେମାନେ ରୋଜଗାର କରୁଛନ୍। ତାର ସାମାନ୍ୟ ଜମି ଅଛେ, ଯେନ୍ଥିରେ କି ନିଜର ପରିବାର ପ୍ରତିପାଲିତ କରବାର୍ ଲାଗି ଜମିଟା ଅସମର୍ଥ ରହେସି ସବୁବେଲେ। ତ ସେଥିର୍ଲାଗି ସେ ଅନ୍ୟ କାମ କରସି, କିନ୍ତୁ ତାର ଲୁହୁରା ଶାଲଟା ଆବଶ୍ୟକ ହେଲେ ସେ ଶାଲ ବସାସି। ଆଉ ସେନ ଯେନ୍ ଚାଷୀମାନେ ଅଛନ୍, ଯେନ୍ମାନେ ପୁରୁଣା ପାରମ୍ପରିକ ରୀତିରେ ବର୍ତ୍ତମାନ ବି ଚାଷ କରୁଛନ୍, ସେମାନେ କିଛି କାମ କରି ମଗାସନ୍, ଯେନ୍ଟା କି ପୂର୍ବ ଅପେକ୍ଷା ତାର ପରିବାର ପ୍ରତିପାଲିତ କରବାର୍ ଲାଗି ସେ କାମ ବି ଅସମର୍ଥ ରହେସି। ଅନେକ ଥର ଭୀମା ପରାଭୟ ବି ଦାଦନ ଯାଇଛେ। ଆମେ ତାହାକେ ରିତେଶ କୁମାର ଦାସ ଆଉ ମୁଇଁ ଯାଇକରି ସେନ ବସିକରି ଆମେ ଅନେକ ଆଲୋଚନା କରିଥିଲୁ। ଅଧ୍ୟୟନରେ ଆମେ ଯେନ୍ କିଛି ଜିନିଷ୍ ଜାନଲୁ, ତାର ଆଲୋଚନା ଇନ ମୁଇଁ ରଖବାକେ ଯାଉଛେ। ଭୀମା ପରାଭୟ ସେ ନିଜର ଆଖିରେ ଦେଖିଛେ ଯେ ତାର ଅଜା, ସେ ଏବଂ ଅନେକ କିଛି ଲୋକ ଯାଇକରି ଗୁଟେ ଜାଗାରେ ପଥର ଖୁଲିକରି ଆନବେ। ସେଟାକେ ଲୁହା ଖାଲ ବୋଲିକରି କହେସନ୍। ସେନୁ ପଥର ଆଣିକରି ସେମାନେ ପଥରରୁ ଗୁଟେ ନିଜସ୍ୱ ପ୍ରକ୍ରିୟାରେ, ପାରମ୍ପରିକ ପ୍ରକ୍ରିୟାରେ ସେମାନେ ଲୁହା ବାହାର କରବେ। ଆଉ ସେ ଲୁହାଟା ବିଭିନ୍ନ ପ୍ରକାରେ ବାହାର କରବେ। ଟଙ୍ଗିଆ ଲାଗି କେନ୍ ଲୁହା, ଇଲା ଲାଗି କେନ୍ ଲୁହା, କସନା ଲାଗି କେନ୍ ଲୁହା ହେବା, ଲାଲି ଲାଗି କେନ୍ ଲୁହା ହେବା, ହଲଗାଡ଼ିର ଚକି ଲାଗି କେନ୍ ଲୁହା ହେବା, ଏନ୍ତା ବିଭିନ୍ନ ପ୍ରକାର ଯେନ୍ କାମ ଅନୁସାରେ ସେମାନେ ଲୁହାଟା କାଢ଼ବେ। ଯେନ୍ଟା ବାସନ ବି ତିଆରି ହେବା, କଢ଼େଇ ତିଆରି ହେବା, କି ଇ ଟାଡ ତିଆରି ହେବା, ଅନ୍ୟାନ୍ୟ ଜିନିଷ ତିଆରି ହେବା, ଗୁଡ ବନାବାର ଲାଗି ବଡ ବଡ ଲୁହାର ପାତ୍ର ତିଆରି ହେବା, ଯାହା ଜାଣା ତିଆରି ହେବା, ସେଇ ହିସାବେ ଲୁହାକେ ସେମାନେ ପାଗ କରିକରି ଲୁହା ପ୍ରସ୍ତୁତ କରବେ, ଆଉ ସେନୁ ଉପକରଣ ଆଉ ଅନ୍ୟାନ୍ୟ ଜିନିଷ ତିଆରି କରବେ। ଇଟା ଥିଲା ତାଙ୍କର ପାରମ୍ପରିକ କାମ। ରାଜତନ୍ତ୍ର ସମୟରେ ସେମାନେ ଯେହେତୁ ଲୁହୁରା, ତାଙ୍କର ଗୁଟେ ଜଙ୍ଗଲ ଭିତରେ ସ୍ୱାଧୀନତା ଥିଲା। ସେ ସ୍ୱାଧୀନତାଟା ହେଲା ଜଙ୍ଗଲରୁ କିଛି ସ୍ୱତନ୍ତ୍ର ଗଛ ସେମାନେ ନେବେ, ଭୀମ ପରାବ ହେ ତାର ପୂର୍ବଜ ସେମାନେ ପଥରରୁ ଲୁହା ପ୍ରସ୍ତୁତ କରୁଥିଲେ, ଲୁହାରୁ କୃଷି ଉପକରଣ ପ୍ରସ୍ତୁତ କରୁଥିଲେ, ଆଉ କୃଷି ଜନିତ ଯେତେ କାମରେ ଲୁହା ଦରକାର କିମ୍ବା ଘରେ ବ୍ୟବହାର ହେବାର ଲାଗି ଯେନ୍ ଲୁହା ଦରକାର, ସବୁ ସେମାନେ ପଥରରୁ ଏକା ଲୁହା ପ୍ରସ୍ତୁତ କରୁଥିଲେ। ଜରିଆ ଯେନ୍ ପାରମ୍ପରିକ ପ୍ରକ୍ରିୟାରେ ପଥରରୁ ଲୁହା ପ୍ରସ୍ତୁତ କରାହେସି, ସେ ତାର ଗୁଟେ ପ୍ରାମାଣିକ ଚିତ୍ର ଆପଣମାନଙ୍କର ସାମ୍ନାରେ ରଖବାର୍ ଲାଗି ଚେଷ୍ଟା କରୁଛେ, ଯେନ୍ଟା ଆମେ କିଛି ଦିନ ପରେ ଆପଣଙ୍କର ସାମ୍ନାରେ ଆମେ ସେଟାକେ ଉପସ୍ଥାପିତ କରିପାରମା। ସେ କଥା ବାଦ, ଯେନ୍ ଲୁହା ପ୍ରସ୍ତୁତ କରବେ ସେମାନେ ପଥରରୁ ଆଉ ବିଭିନ୍ନ ଉପକରଣ ତିଆରି କରବେ, ସମାଜର ବର୍ତ୍ତନିଆ ପ୍ରକ୍ରିୟାରେ ସେମାନେ ଆସୁଥିଲେ। ସେମାନଙ୍କର ପାଖକେ ଯେନ୍ ପାରିଶ୍ରମିକ ଆସୁଥିଲା, ଶସ୍ୟ ଆକାରରେ, ମୁଦ୍ରା ଆକାରରେ ହଉ କିମ୍ବା ଅନ୍ୟାନ୍ୟ ଯେନ୍ ଆକାରରେ ପାରିଶ୍ରମିକ ଆସୁଥିଲା, ସେଥିରେ ସେମାନଙ୍କୁ ଚଲବାର୍ ଲାଗି କୌଣସି ପ୍ରକାର ଅସୁବିଧା ନାଇଁ ଥାଏ। ଆଉ ସେମାନେ ସବୁବେଲେ ସେ ଗୁଟେ କାମରେ, ଲୁହା କାମରେ ଏକା ସେମାନେ ଧ୍ୟାନ ଦଉଥିଲେ। ଆଉ ସେ କାମଟା ସେମାନେ ଯେତେ ଉନ୍ନତ ମାନର କରିପାରବେ, ଯେତେ ବୈଷୟିକ ଜ୍ଞାନ କୌଶଳ ବ୍ୟବହାର କରିପାରବେ, ସେମାନେ ସେତେବେଳେ କରୁଥିଲେ। ଯେନ୍ ସ୍ୱଦେଶୀ ସରକାର ଆସିଲେ, ତାରପରେ ଇ ଯେନ୍ ହଜାର ହଜାର ବର୍ଷର ଭୀମା ପରାଭୂଇଁର ଜ୍ଞାନ କୌଶଳକେ ଆମେ ବାଦ ଦେଇଦେଲା। କାରଣ ଆମକୁ ଗୁଟେ ଅଭ୍ୟାସରେ ପକା ହେଲା ଯେ ଭୀମା ପରାଭୂଇଁର ଯେନ୍ ପରମ୍ପରା ଅଛି, ଭୀମା ପରାଭୂଇଁର ଯେନ୍ ଜ୍ଞାନ କୌଶଳ ଅଛି, ସେଇ ଜ୍ଞାନ କୌଶଳଟା ବିଜ୍ଞାନ ସମ୍ମତ ନୁହେଁ। ଇତାର ଲାଗି ଗୁଟେ ଶିଳ୍ପ ପ୍ରତିଷ୍ଠା କରାଯିବାର ଆବଶ୍ୟକତା ସରକାର ଅନୁଭବ କଲେ। ଆଉ ଭୀମା ପରାଭୂଇଁ ନିଜେ ଯେନ୍ କଥା କହିଛନ୍, ସେ କଥାରେ ତାର ସଂକ୍ଷିପ୍ତ ହେଲା, ସେମାନେ ପରମ୍ପରା ହିସାବରେ ଲୁହା ପ୍ରସ୍ତୁତ କରୁଥିଲେ, ଉପକରଣ କରୁଥିଲେ, ବିଭିନ୍ନ ଲୋକକେ ଯୁଗଉଥିଲେ। ପରବର୍ତ୍ତୀ ସମୟରେ ଜଣେ ବେପାରୀ ପାଖର ସହରକେ ଲୁହା ଧରିକରି ଆସଲା। ସେମାନେ ଆଉ ଅତି ସହଜରେ ସେମାନଙ୍କୁ ଲୁହା ମିଲିଗଲା। ତାପରେ ନିଜର ପାରମ୍ପରିକ ଲୁହା ପ୍ରସ୍ତୁତିକେ ସେମାନେ ଧୀରେ ଧୀରେ ଛାଡ଼ି ବସଲେ। ଯେନ୍ ଲୁହାଟା ସେମାନେ ବଜାରରୁ ଆଣିକରି ତିଆରି କଲେ, ଆଉ କୃଷକ ଆଉ ଅନ୍ୟାନ୍ୟ ଯେନ୍ମାନଙ୍କୁ ଯୁଗାବାର କଥା ସେମାନେ ଯୁଗାଲେ, ଆଉ ଅତୀବ ଆବଶ୍ୟକ ସ୍ଥଲେ ଏକା ଲୁହା ପ୍ରସ୍ତୁତ କଲେ। ବେପାରୀ ପାଖୁ ଯେତେବେଳେ ଲୁହା ଆଣଲେ ସେମାନେ, ତାକେ କିଛି ମୁଦ୍ରା ଦେବାକେ ପଡୁଥିଲା। ସେମାନେ ପଇସା ଦେଇକରି ଆଣଲେ, ଆଉ ପଇସା ସଂଗ୍ରହ କରବାର୍ ଲାଗି, ମୁଦ୍ରା ସଂଗ୍ରହ କରବାର୍ ଲାଗି ସେମାନଙ୍କୁ ଅନ୍ୟ ଉପାୟ ଅବଲମ୍ବନ କରବାକେ ପଡ଼ଲା। ଯେନ୍ଟା ବର୍ତ୍ତନିଆ ପ୍ରଥାରୁ ଯେନ୍ ଧାନ ଆସୁଥିଲା, ସେ ଧାନ ପ୍ରତିବଦଳରେ ସେମାନେ ପଇସା ଚାହିଁଲେ, ଆଉ ସେ ପଇସାକେ ଦେଇକରି ବେପାରୀ ପାଖରୁ ସେମାନେ ଲୁହା କିଣବେ। ଶସ୍ୟଟା ହଠାତ୍ ମୁଦ୍ରାକେ ଆସିଗଲା, କାରଣ ତାଙ୍କୁ ଛତରଡାଣି ପାହାଡ଼ ଅପେକ୍ଷା ଜଣେ ବେପାରୀ ଛତରଡାଣି ପାହାଡ଼ର ଦାୟିତ୍ୱ ନେଲା। ଆଉ ଇ ଦାୟିତ୍ୱ ନେବାର ଭିତରେ ସେମାନେ ପାରମ୍ପରିକ ଜ୍ଞାନ କୌଶଳଟାକେ ହତାଦର କରି ବସଲେ, ଆଉ ଅତୀବ ଆବଶ୍ୟକ ନେଇ ହେଲେ ସେ ଜ୍ଞାନ କୌଶଳକେ ସେମାନେ ପ୍ରୟୋଗ ନେଇ କରି। କ୍ରମାଗତ ଏ ପରିସ୍ଥିତି ଚାଲଲା। ତାପରେ ମାନେ ଯେତେବେଲେ ଗୁଟେ ଜଙ୍ଗଲରେ ଗୁଟେ ଗଛକେ ପୁଡ଼ାବେ, ସେନୁ କୋଇଲା ପ୍ରସ୍ତୁତ କରବେ, କିମ୍ବା ଲୁହା ପ୍ରସ୍ତୁତ କରବାର ଲାଗି ଗଛକେ କାଟେ, ଜଙ୍ଗଲ ବିଭାଗର ସବୁଠାରୁ ଛୋଟ କର୍ମଚାରୀ, ଯିଏ ଲୋକମାନଙ୍କର ସାଙ୍ଗେ ସମ୍ପର୍କରେ ରହିସି ସବୁବେଲେ, ସେ କର୍ମଚାରୀଟା ଗୁଟେ ବାବୁ ହେଇକରି ଆସଲା। ସେ ସଦରିଆ ଭାଷା କହେବା, ନାହେଲେ କଟକିଆ ଭାଷା କହେବା, ଆଉ ସେ ନିଜକେ ଇ ଭୀମା ପରାଭୂଇଁରୁ ସେ ଗୁଟେ ଉଚ୍ଚ ସ୍ତରର ଲୋକ, ଆଉ ଭୀମା ପରାଭୂଇଁର ହଜୁର ହେଇକରି ସେ ରହେଲା। ସେ ଫରେଷ୍ଟ ଗାର୍ଡକେ ଭୀମା ପରାଭୂଇଁ ଧରବା, କିଛି ପାରିତୋଷିକ ଦେବା, ଆଉ ଜଙ୍ଗଲରୁ କାଠ ସଂଗ୍ରହ କରବା। ସ୍ୱତନ୍ତ୍ର କିଛି ଗଛକେ ଜଲେଇ କରି କୋଇଲା ପ୍ରସ୍ତୁତ କରାହେବା, ଆଉ ସେ କୋଇଲାଟା ଆନିକରି ନିଜର ଶାଲରେ ବ୍ୟବହାର କରିକରି ଉପକରଣ ତିଆରି କରବା। କାଠ ଆଉ କୋଇଲା ନେଇ ହେଲେ ଭୀମା ପରାଭୂଇଁର କାମ ନେଇ ଚଲୁଥାଇ। ଯେହେତୁ ଗୁଟେ ସର୍ବସମକ୍ଷ ବାବୁ ଫରେଷ୍ଟ ଗାର୍ଡ ନିଜର ପାଖେ ଅଛନ୍, ଆଉ ସେ ନିଜର ହଜୁରିୟତ ଜାହିର କରବାର୍ ଲାଗି ଏମାନଙ୍କର ପାଖେ ଯେତେବେଲେ ସବୁବେଲେ ଚାହୁଁଛନ୍, ସେ ସବୁବେଲେ ନିମାପଡ଼ା ଭଏ ଉପରେ ଗୁଟେ ଚାପ ଦେଇକରି ରଖଲା, ଆଉ ସେ ତାର ହଜୁରିୟତକେ ସବୁବେଲେ ସାବିତ କଲା। ଆଉ ଯେତେବେଲେ ତାର ଉଚ୍ଚ ଅଧିକାରୀ ଆସବେ, ସେ ଉଚ୍ଚ ଅଧିକାରୀ ନିମାପଡ଼ା ଭଏକେ ଡାକିକରି ଗୁଟେ ଦଣ୍ଡାଧୀଶ ଭଲିଆ ତାହାକେ ଆଦେଶ କରବେ ଯେ ତୁଇ ଜଙ୍ଗଲକେ ଯାଇ ନାଇଁ ପାରୁ, ତୁଇ କୋଇଲା ପ୍ରସ୍ତୁତ କରି ନାଇଁ ପାରୁ, ତମର ଲାଗି ଜଙ୍ଗଲ ସରି ଯାଉଛେ, ବିଭିନ୍ନ କଥା। ଯେନ୍ ଜଙ୍ଗଲକେ ଭୀମାପରା ଭଏ ଯେଇକରି ଛତରଡାଣି ଦେବୀକେ ସେ ଜୁହାର କରି କରି ଜଙ୍ଗଲ ଭିତରକେ ଯିବା, ଗୁଟେ ଗଛକେ ବାଛବା, ସେ ଗଛକେ ଅନେକ ଦିନ ଅନୁଧ୍ୟାନ କରବା, ସେ ଗଛ ମରିଗଲା ପରେ ଶୁଖା ଗଛ ଏକା ନିଆଁ ଜଲବା, ଆଉ କଞ୍ଚା ଗଛରେ କୋଇଲା ପ୍ରସ୍ତୁତ କେବେ ବି ନାଇଁ ହେଇପାରେ। ସେ ଗଛଟା ମରିଗଲା ପରେ ତାଇନୁ କୋଇଲା ପ୍ରସ୍ତୁତ କରି କରି ଆଣିକରି ନିଜର କାମ ଚଲାବା। ଏଥିରେ ଗୁଟେ ଅଡ଼ଚନ ଆସଲା, ଜଙ୍ଗଲଟା ଆଉ ତାର ହେଇକରି ନାଇଁ ରହି। ଜଙ୍ଗଲଟା ସେ ବାବୁର ହେଇକରି ରହିଗଲା, ଆଉ ତାପରେ କିଛି ଅଦୃଶ୍ୟ ଶକ୍ତିର ଜଙ୍ଗଲ ହେଇକରି ରହିଗଲା, ଯେନେ ଛତରଡାଣି ଦେବୀ ଅପେକ୍ଷା ସେ ଅଦୃଶ୍ୟ ଶକ୍ତିର ଆଦେଶ ଏକା ବଲବତ୍ତର ସବୁବେଲେ ରହେ। ସେ ଅଦୃଶ୍ୟର ଆଦେଶ ଏକା କାର୍ଯ୍ୟକାରୀ ହେବା। ସେଥିର୍ ଲାଗି ଭୀମାପରା ଭଏକେ ଜଙ୍ଗଲ ଭିତରକେ ପଶବାର୍ ଲାଗି ସଂଘର୍ଷ କରବାକେ ପଡ଼ଲା। କିନ୍ତୁ ଯେହେତୁ ବେପାରୀ ବସିଛେ, ଆଉ ଭୀମାପରା ଭଏ ଜଙ୍ଗଲକେ ସୀମିତ କରିଦେଲା, ଆଉ ବେପାରୀ ପାଖେ ତାର ସମ୍ପର୍କ ସେ ବଢ଼େଇ ବସଲା। ବେପାରୀ ତାପରେ ବ୍ୟବହାର କରବାର ଆରମ୍ଭ କଲା ଭୀମାପରା ଭଏକେ। ରାଉରକେଲା ଇସ୍ପାତ କାରଖାନା ତିଆରି ହେଲା, ଭିଲାଇ ଇସ୍ପାତ କାରଖାନା ତିଆରି ହେଲା, ଯେନ୍ନେ ଭୀମାପରା ଭଏର ଜ୍ଞାନ କୌଶଳକେ ହତାଦର କରିକରି ଭୀମାପରା ଭଏ ଯେନ୍ ନିଜର ବର୍ତ୍ତନ ଅଞ୍ଚଳ ଲାଗି ଯେନ୍ ଉପକରଣ ପ୍ରସ୍ତୁତ କରୁଥିଲା, ଭିଲାଇ ଆଉ ରାଉରକେଲା, ଏ ଯେନ୍ ଲୁହା କାରଖାନା ଅଛେ, ଏମାନେ ଗୁଟେ ଦେଶକେ ଗୁଟେ ବିକାଶର ରାସ୍ତାକେ ନେବାର୍ ଲାଗି ଭୀମାପରା ଭଏର ଜ୍ଞାନ କୌଶଳକେ ଉପେକ୍ଷା କଲେ। ପ୍ରକାରାନ୍ତେ ସରକାର ଭୀମାପରା ଭଏକେ ନିଜର ଅନୁଦାନ ଆଶ୍ରିତ କରବାର ଗୁଟେ ପ୍ରକ୍ରିୟା ଆରମ୍ଭ କରିଦେଲା। ଭୀମାପରା ଭଏ ଦେଖଲା, ହଜାର ହଜାର ବର୍ଷ ହେଲା ଯେ ଜଙ୍ଗଲ ଭିତରେ ତାର ସ୍ୱାଧୀନତା ଥିଲା, ସେ ସ୍ୱାଧୀନତାଟା ହଠାତ୍ ସ୍ୱଦେଶୀ ସରକାର ଲୋପ କରିଦେଲା। ଆଉ ଯେତେବେଲେ ସେ ଶୁଣଲା ଯେ ଭିଲାଇରେ ଆଉ ରାଉରକେଲାରେ ଲୁହା କାରଖାନା ଅଛେ, ସେ ଚିନ୍ତା କଲା ଯେ ବହୁତ ବଡ଼ ଲୁହୁରା କିଏ ହେଇଥିବା ଯେ ସେନେ ବହୁତ ଲୁହା ପ୍ରସ୍ତୁତ କରୁଛେ। ରାଉରକେଲା ଆଉ ଭିଲାଇ ଦୁଇଟା ଅପହଞ୍ଚ ହେଇକରି ରହିଗଲା। କ୍ରମ ଚାଲଲା। 1980 ଜଙ୍ଗଲ ଆଇନ ଯେତେବେଲେ ତିଆରି ହେଲା, ସେ ସମୟରେ ପୋଡ଼ୁ ଚାଷ କରୁଥିବା ଲୋକ, ଭୀମାପରା ଭଏମାନେ, ଆଉ ଯେନ୍ମାନେ ଜଙ୍ଗଲ ଭିତରେ ଗାଁ କରିଛନ୍, ଯେନ୍ମାନେ କାଠ ନେଇକରି ପାଖର ଗାଁରେ ବିକ୍ରି କରି କରି ନିଜର ପରିବାର ପ୍ରତିପାଳିତ କରସନ୍, ଯେନ୍ମାନେ ଜଙ୍ଗଲକେ ଆଧାର କରି କରି ବଞ୍ଚସନ୍, ସେମାନେ ଗୁଟେ ଗୁଟେ ଅପରାଧୀ ହେଇଗଲେ ଆଇନର ନଜରରେ। ସେ ସମୂହ ଭିତରେ ଭୀମାପରା ଭଏ ବି ଜଣେ, ଯିଏକି ନିଜର ଲାଗି, ନିଜର ସମାଜ ଲାଗି କି ନିଜର ଭାଇ କୁଟୁମ୍ବ ଲାଗି ସେ ଲୁହା ପ୍ରସ୍ତୁତ କରି ନାଇଁ ପାରଲା, ଉପକରଣ ପ୍ରସ୍ତୁତ କରି ନାଇଁ ପାରଲା, କିନ୍ତୁ ଯେହେତୁ ବଞ୍ଚବାର ଅଛି, ସେ ବେପାରୀ ପାଖୁ ଲୁହା ଆଣିକରି ଲୋକମାନଙ୍କର ଆବଶ୍ୟକତାଟାକେ ପୂରା କଲା। 1980 ପୂର୍ବରୁ ଭୀମାପରା ଭଏ ଦେଖି ସାରିଥିଲା ଯେ 1965 ଗୁଟେ ବଡ଼ମକାର ଆସିକରି ଗୁଜରି ଯାଇଛେ। ଆଉ ଯେହେତୁ କୃଷି ସାଙ୍ଗେ ସିଧା ସିଧା ସମ୍ପର୍କ ଅଛେ ଭୀମାପରା ଭଏର, ଭୀମାପରା ଭଏ ଯେନ୍ କସନା ପ୍ରସ୍ତୁତ କରବା, ଯେନ୍ ଉପକରଣ ପ୍ରସ୍ତୁତ କରବା କି ଯାହାକେ ସଜାବା, ତାର୍ ପରେ ଯାଇକରି କୃଷି ହେବା। କିନ୍ତୁ 1966 ମସିହାରେ ଦେଖଲା ଯେ ଭୀମାପରା ଭଏ ଯେନ୍ ପରିମାଣରେ ଉପକରଣ ସେ ପ୍ରସ୍ତୁତ କରୁଥିଲା କିମ୍ବା ତାହାକେ ମରାମତି କରୁଥିଲା, ସେ କାମଟା କମିଗଲା। ସେ କାମ କମିଗଲା ପରେ ଜଙ୍ଗଲଟା ମନା ହଉଛେ ଧୀରେ ଧୀରେ। ଭୀମାପରା ଭଏ ସେତେବେଲେ ବି ଆରମ୍ଭ ନାଇଁ କରି, କାରଣ ମରୁଡ଼ି ଯେଣ ତେଣ ପ୍ରକାରେଣ ପାର କରି ଦେଇ ସାରିଲା ପରେ ଲୋକେ ବି ବଞ୍ଚିଛନ୍, ଚାଷୀ ବି ବଞ୍ଚିଛନ୍। 1980 ଦଶକ ପର୍ଯ୍ୟନ୍ତ ଭୀମାପରା ଭଏର ଜୀବନଟା ଗୁଟେ ସଂଘର୍ଷର ସ୍ଥିତିକେ ଆସିଗଲା। ସେ ରାତି ଜଙ୍ଗଲକେ ଯିବା, ଗଛ ଚୁରେଇ କରି ଆନବା, କୋଇଲା ପ୍ରସ୍ତୁତ କରବା, ମହାଜନରୁ ଲୁହା ଆନବା, ଉପକରଣ ତିଆରି କରବା। ସୁଗମତା ଧୀରେ ଧୀରେ ଟିକେ କଷ୍ଟଦାୟକ ହେଇଗଲା। କାର୍ଯ୍ୟଧାରାରେ ଆର୍ ସୁଗମତା ନାଇଁ ରହେଲା। ତ ସେନ ଇଏ ସଂଘର୍ଷ ଭିତରେ ସେ ବଞ୍ଚବାର ଚେଷ୍ଟା କଲା, କିନ୍ତୁ ତାର ପାରିପାର୍ଶ୍ୱିକ ପରିସ୍ଥିତିଟା ବଦଲି ଆସୁଥିଲା। ମହାଜନ ପ୍ରସ୍ତୁତ ହେଇସାରିଥିଲେ, କୃଷକମାନଙ୍କୁ ମହାଜନମାନେ ଅକ୍ତିଆର କରିସାରିଥିଲେ। ଆଉ ଧୀରେ ଧୀରେ ଯେନ୍ ଶୋଷଣ ପ୍ରକ୍ରିୟା ହେଲା, ଯେନ୍ଟା ଜରିଆ ଆଲୋଚନା କରି ଆସିଛେ, ସେ ଶୋଷଣ ପ୍ରକ୍ରିୟାର ପ୍ରଭାବଟା ଭୀମା ପରାଭୂଏ ଉପରେ ପଡ଼ଲା। ତ ଭୀମା ପରାଭୂଏ କୃଷି ସମୟକେ ଛାଡ଼ିଦେଲା ପରେ ସେ ବାକି ସମୟ ଇଚ୍ଛା କଲା ଯେ ସେ ଯାଇକରି ଭିଲାଇ ଅଞ୍ଚଳରେ କାମ କରିକରି ଖାଏବା। ଭୀମା ପରାଭୂଏ ଯାଇକରି ଦେଖଲା ଯେ ଗୁଟେ ବହୁତ ବିରାଟ ଆକାରରେ ଲୁହା ପ୍ରସ୍ତୁତ ହଉଛେ, ଯେନେ ସେ ନିଜକେ ଗୁଟେ ନ୍ୟୁନ ଭାବଲା। ଆଉ ସେ କୌଣସି ପ୍ରକାରେ ସେ ଲୁହା ପ୍ରସ୍ତୁତିରେ ସହାୟକ ନାଇଁ ହେଇପାରେ କିମ୍ବା ସହଯୋଗୀ ହେଇ ନାଇଁ ପାରେ। ତ ଭୀମା ପରାଭୂଏ ସେନ ଗୁଟେ ବସ୍ତା ବୋହିଲା କାର, ହେମାଲି କଲା କିମ୍ବା ରିକ୍ସା ଚଲାଲା। 1980 ଦଶକ ପରେ ପରେ ଭୀମା ପରାଭୂଏ ଗୁଟେ ଦଶକ ଗୁଟେ ଅତୀବ ସଂଘର୍ଷ କରିଛେ। ଭୀମା ପରାଭୂଏକେ ଆସିକରି ଲୋକ ଭୋଟ ମାଗିଛନ୍, ସେ ଭୋଟ ଦେଇ ଦେଇଛେ। ଭୀମା ପରାଭୂଏକେ ଆସିକରି ପ୍ରତିଶ୍ରୁତି ଦେଇଛନ୍, ସେ ପ୍ରତିଶ୍ରୁତିକେ ବିଶ୍ୱାସ କରିଛେ। ଭୀମା ପରାଭୂଏକେ ସମସ୍ତେ ଅନୁଦାନ ଦେବାର କଥା କହିଛନ୍, ତାହାକେ ସୁଖ ଦେବାର କଥା କହିଛନ୍, ତାହାକେ ସ୍ୱାଚ୍ଛନ୍ଦ୍ୟ ଦେବାର କଥା କହିଛନ୍। କିନ୍ତୁ ଭୀମା ପରାଭୂଏକେ କୌଣସି ଲୋକ କିମ୍ବା ସରକାରର କୌଣସି ଲୋକ କିମ୍ବା ଭୋଟ ମାଗି ଆସୁଥିବାର କୌଣସି ଲୋକ କି ତାହାକେ ଆସିକରି ତାର ଉନ୍ନତିର ବ୍ୟାଖ୍ୟାନ କରୁଥିବା ସ୍ଥାନୀୟ ଅଧିକାରୀ, ଏମାନେ କେବେ ବି ନାଇଁ କହି ଯେ ତୁଇ ଯେନ୍ ହଜାର ହଜାର ବର୍ଷ ହେଲା ଲୁହା ପ୍ରସ୍ତୁତ କରି ଆସୁଥିଲୁ, ତୋର ଜଙ୍ଗଲ ଭିତରେ ଯେନ୍ ସ୍ୱାଧୀନତା ଥିଲା, ଲୁହା ଖାଲରେ ଯେନ୍ ସ୍ୱାଧୀନତା ଥିଲା, ତୋର ବଜାରରେ ଯେନ୍ ସ୍ୱାଧୀନତା ଥିଲା, ସେ ସ୍ୱାଧୀନତା ତତେ ଦେମୁ ବୋଲିକରି କିଏ ବି ପ୍ରତିଶ୍ରୁତି ତାହାକେ ନେଇ ଦେଇ। ଭୀମା ପରାଭୂଏ ନିଜକେ ହଠାତ୍ ଅପାଙ୍କ୍ତେୟ ଭାବିଛେ। ତାପରେ ସେ ଗୁଟେ ସ୍ରୋତରେ, ତୃତୀୟ ବିଶ୍ୱର ବିକାଶର ସ୍ରୋତରେ ସାମିଲ ହେବାର ଲାଗି ଚେଷ୍ଟା କରିଛେ। ତାର ଲୁହାର ମୂଲ୍ୟ କମି ଯାଇଛେ, ଜମିକେ କାଁ ଭାଁ ଟ୍ରାକ୍ଟର ଆସିଛେ, ହଲଗାଡ଼ି ପ୍ରତିବଦଳରେ ଅନ୍ୟାନ୍ୟ ମୋଟର ଯାନ ମାନେ ପରିବହନ କରୁଛେ। ଏ ସବୁ ପରିସ୍ଥିତି ଯେତେବେଲେ ଧୀରେ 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 କମି ଆସିଛେ, ଭୀମା ପରାଭୂଏର ରନ୍ଧନଶାଲା ଭିତରେ ତାର ସ୍ତ୍ରୀ ଦେଖିଛେ ଯେ ସେମାନେ ଅନ୍ନପୂର୍ଣ୍ଣା ତାର ଘରକେ ଅନୁକମ୍ପା କରବାରଟା କମ୍, ଧୀରେ ଧୀରେ କମ୍ କରି ଆସିଛନ୍। ଇ ପରିସ୍ଥିତିରେ ଭୀମା ପରାଭୂଏ ଦାଦନ ଯାଇଛେ କିମ୍ବା ରିକ୍ସା ଟାଣି ଯାଇଛେ କିମ୍ବା ଅନ୍ୟ କାମ କରିଛେ। ଆମେ ଯେତେବେଲେ ଭୀମା ପରାଭୂଏ ସାଙ୍ଗେ ଚର୍ଚ୍ଚା କରୁଥିଲୁ, ସେ ସମୟରେ ଗୁଟେ ଆବାସ ଘରର କଥା ଆସଲା, ଇନ୍ଦିରା ଆବାସର କଥା ଆସଲା। ତାହାକେ ଦିଆ ହେଇଛେ ଇନ୍ଦିରା ଆବାସ, କିନ୍ତୁ ସେ ତିଆରି କରି ନାଇଁ ପାରିଥାଇ। ତାପରେ ସେ ଇଚ୍ଛା କରିଥିଲା ଯେ ଦାଦନରୁ ତାର ପିଲା ଯେତେବେଲେ ଫିରବା, ସେ ସମୟରେ ଯେନ୍ କିଛି ପଇସା ଆଣିଥିବା, ସେ ଭିତରୁ ସରପଞ୍ଚକେ କିଛି ଟଙ୍କା ଦେଇକରି ଗୁଟେ ଇନ୍ଦିରା ଆବାସ ଆନବେ। ସେଟା ଆନି ସାରିଲା ପରେ ସେ ଘର ପ୍ରସ୍ତୁତ କରବା, ଆଉ ଯେନ୍ ତାର ଛୋଟ ନାତି ନାତେନ ଅଛନ୍, ସେମାନେ ଠିକ୍ କରି ରହିପାରବେ। ତ ଯେନ୍ ଲୋକଟା କୃଷକ ଖାଦ୍ୟ ପ୍ରସ୍ତୁତ କରବାର ଯେନ୍ ପ୍ରକ୍ରିୟା ଅଛି, ସେ ପ୍ରକ୍ରିୟାରେ ନିଜର ଜ୍ଞାନ କୌଶଳ ଲଗେଇ କରି ଲୁହାକେ ଉପକରଣ ତିଆରି କରି କରି ଯେ କୃଷିର ମୂଳରେ ଥିଲା, ଯାର ମାଟି ସାଙ୍ଗେ ସମ୍ପର୍କ, ଯେନ୍ ଭୀମା ପରାଭୂଏର ଯେନ୍ ଲୁହୁରାର ମାଟି ସାଙ୍ଗେ ସମ୍ପର୍କ, ସେ ମାଟି ସାଙ୍ଗେ ଧୀରେ ଧୀରେ ବିଚ୍ୟୁତ ହେଇଗଲା, ଜଙ୍ଗଲରୁ ଧୀରେ ଧୀରେ ବିଚ୍ୟୁତ ହେଇଗଲା, ବଜାର ସାଙ୍ଗେ ସେ ସଂଯୁକ୍ତ ହେଲା। ଆଉ ଯେନ୍ ମହାଜନ ପାଖକୁ ସେ ଲୁହା ଆଣୁଥିଲା, ଦେଖଲା ସେ ମହାଜନଟା ଧୀରେ ଧୀରେ ତାର ବ୍ୟବସାୟକେ କମ୍ କରି ଆଣଲା। ଆଉ ଭୀମା ପରାଭୂଏର ଆବଶ୍ୟକତା ନେଇ ରହେଲା। ଭୀମା ପରାଭୂଏ ସେ ଯାଇକରି ପଞ୍ଚାୟତରେ ଗୁଟେ କାର୍ଡ ମାଗବାର ଲାଗି ଲାଇନ୍ ଲାଗଲା। ଯେହେତୁ ତାର ଜମି ନେଇ, କିଛି ବିହନ, କିଛି ଶସ୍ୟ, ଧାନ ହଉ କିମ୍ବା ଗୁର୍ଜି ହଉ, ମାଣ୍ଡିଆ ହଉ କିମ୍ବା ଅନ୍ୟାନ୍ୟ ଯେକୌଣସି ହଉ, ସେ କାର ଘରୁ ମୁଠେ ମାଗି ଆଣଲେ ତାର ଜମି ଲାଗି ଯଥେଷ୍ଟ ହଉଛି। ଆଉ ବାକି ଯେନ୍ ସମୟ ରହେଲା, ସେ ସମୟ ଏଡ଼େ ବଡ଼ ପରିବାରକେ ସେ ଚଲାବା କେନ୍ତା କରି? ତ ଭୀମା ପରାଭୂଏ ହଜାର ହଜାର ବର୍ଷର ଅଭିଜ୍ଞତାକେ ହଠାତ୍ ଜଳାଞ୍ଜଳି ଦେଇ ଦେଇକରି ସେ ଗୁଟେ ଅନୁକମ୍ପା, ଅନୁଦାନର ଗୁଟେ ପଙ୍କ୍ତିରେ ସେ ଠିଆ ଉଠଲା। ଆଉ ସେ ପଙ୍କ୍ତିରେ ସେ କେତେ ଦୂର ଗଲେ, ତାର ସଂଖ୍ୟା ଆସବା, ସେ ତାର ଅନୁଦାନ ପାଏବା କି ତାର ପ୍ରାପ୍ୟ ପାଏବା, ସେ ଜିନିଷଟା ସେ କେବେ ବି ନେଇ ଜାଣି। କିନ୍ତୁ ସେ ସବୁବେଲେ ଦେଖୁଛେ ଯେ ପ୍ରତି 5 ବର୍ଷରେ ଥରେ ପଞ୍ଚାୟତ ଲାଗି ଭୋଟ ମାଗି ଆସଛନ୍, ବିଧାନସଭା ଲାଗି ଭୋଟ ମାଗି ଆସଛନ୍, ଲୋକସଭା ଲାଗି ଭୋଟ ମାଗି ଆସଛନ୍। ସେ ଗୁଟେ ସାନରୁ ବଡ଼ କ୍ରମରେ ଦେଖିଛେ ଖାଲି, ଆଉ ସରପଞ୍ଚ ଜଣେକେ ଚିହ୍ନିଛେ। କିନ୍ତୁ ଇଏ ଯେନ୍ ଭୋଟ ମାଗି ଆସଛନ୍ ତାହାକେ, ଆଉ ଯେନ୍ ପ୍ରତିଶ୍ରୁତି ଦେଉଛନ୍, ସେ ପ୍ରତିଶ୍ରୁତି ଭିକର ପ୍ରତିଶ୍ରୁତି। ଗୁଟେ ହଜାର ହଜାର ବର୍ଷର ଗୁଟେ ଅଭିଜ୍ଞ ଭୀମ ପରା ଭଇକେ ଭିକ ଦେବାର ପ୍ରତିଶ୍ରୁତି ଦେଇକରି ତାର ପାଖୁ ଭୋଟ ନିଆ ହଉଛି। ଇଟା ହଉଛି ବାସ୍ତବିକତା। ଭୀମା ପରା ଭଇ ସେଥିରେ ଗୁଟେ ମୋହରା ଏ ଯେନ୍ତା, ତାର ନିଜସ୍ୱ ଇଚ୍ଛା କିଛି ନାଇଁ। ଯେତେବେଲେ ବି ତାହାକେ ଆସିକରି କୁହାହେଇଛେ, ଆମକେ ଫିରିଙ୍ଗି ଶାସନ କରୁଛନ୍, ରଜା ଶାସନ କରୁଛନ୍, ସେନୁ ତତେ ମୁକ୍ତି ଦେମୁ, ମୁକ୍ତି ହେଇଗଲା। ମୁକ୍ତି ହେଇଗଲା ପରେ ତାର ଅନ୍ନ ସଂସ୍ଥାନ ଲୁଟାଗଲା। ତାର ଅନ୍ନ ସଂସ୍ଥାନ ଲୁଟାଗଲା ପରେ ସରକାର ଆସିକରି ପ୍ରତିଶ୍ରୁତି ଦଉଛନ୍ ଯେ ତତେ ଆମେ ଖାଦ୍ୟ ଦେମୁ। ଆଉ ଖାଦ୍ୟ ଦେବାର୍ ଲାଗି ଆଇନ ତିଆରି କରାହେଇଛେ, ଯିଏ ବି ସରକାର ଆସବା ତତେ ଖାଦ୍ୟ ଦେବାର୍ ଲାଗି ବାଧ୍ୟ। ତ ଭୀମା ପରା ଭଇ କେବେ ଚାହିଁଥିଲା କେଁ? ପଥରରୁ ଯେନ୍ ଭୀମା ପରା ଭଇ ଲୁହା ପ୍ରସ୍ତୁତ କରୁଥିଲା, ଆର୍ ଯିଏ ଉପକରଣ ପ୍ରସ୍ତୁତ କରି କରି ସବୁଜିମା ନେ ଅଲଙ୍କୃତ କରୁଥିଲା ଚାଷ ଜମିକେ, ସେ ଭୀମା ପରା ଭଇ ଗୁଟେ ପଙ୍କ୍ତିରେ ଠିଆ ଉଠବା ଆଉ 5 କେଜି ମୁଣ୍ଡ ପିଛା ଚଉଲ ନେବାର୍ ଲାଗି ବେଗ୍ ଆଉ କାର୍ଡ ଧରିକରି ଠିଆ ଉଠବା, ଇଟା ହଉଛି ସମୟର ଆଉ ଆମର ଅର୍ଥନୀତିର ସବୁଠାରୁ ବଡ଼ ବିଡ଼ମ୍ବନା। ଆଉ ସେ ବିଡ଼ମ୍ବିତ ଚରିତ୍ରର ଅଫସୋସ ଆଜି ବି ଅଛି। ଭୀମା ପରା ଭଇକେ ଆମର ଗୁଟେ ପ୍ରଶ୍ନ ଥିଲା, ଆପଣଙ୍କର କାମର ଯେନ୍ ଅଭିଜ୍ଞତା ଅଛି, କିଛି ଲୋକ୍ ତଥାପି ବି ଆପଣଙ୍କର ଭଲିଆ ରହିଛନ୍, ତ ଆପଣ କେବେ ଦେଖିଛନ୍ କେ ସେ ଲୋକକେ, ଯିଏ ଆଜି ବି ଆପଣଙ୍କର କୌଶଲକେ, ଆପଣଙ୍କର କାମକେ ଆଉ ଆପଣକେ ଅପେକ୍ଷା କରି କରି ଅଛି? ଭୀମା ପରା ଭଇର ସରଳ ଉତ୍ତର ଥିଲା, ହଏ ବୁଆ, ଏବେ ବି ସେ ଲୋକମାନେ ଅଛନ୍। ଅର୍ଥାତ୍ ଏବେ ବି ଭୀମା ପରା ଭଇ ବଞ୍ଚବାର ଗୁଟେ ସମ୍ଭାବନା ଅଛି। ଜରିଆ ଆପଣମାନଙ୍କୁ ଅନୁରୋଧ କରୁଛି, ଅତି କମରେ ଭୀମା ପରା ଭଇର ପରିବର୍ତ୍ତିତ ସ୍ଥିତି ଉପରେ ସାମାନ୍ୟ ଚିନ୍ତା କରାଯାଉ। ନମସ୍କାର।